ହ୍ୟାଲୋ ଦୋସ୍ତ, ଆପଣମାନକୁ ଆଉ ଗୁଟେ ନୂଆ ବ୍ଲଗ୍‌ରେ ସ୍ୱାଗତ। ତ ଆଜି ସଣ୍ଡେ ଅଛେ, ତ କାଣା ଗୋଟେ ସ୍ପେଶାଲ୍ କର୍ମୁ। ତ ଆସୁନ୍, ମୁଇଁ କହୁଛେଁ କାଣା ଆଜି ସ୍ପେଶାଲ୍ ଅଛେ। ଗାଇଜ୍, ଆଜି କେତେ ପିସ୍ ମାଛ୍ ଆନିଛେ ଗୋଲା ଗୋଲା। ତ ଆଜି ମ୍ୟାଡ଼ାମ୍‌କେ ଦେମା, କେନ୍ତା କେନ୍ତା ତାଙ୍କରଟା ବନାବେ ରେସିପି ଆଜି ଦେଖାମା ଆପଣମାନକୁ। ଏକଦମ ଗୋଲା ଗୋଲା ଫ୍ରାଏ କର୍ମା। ତ ଆସୁନ୍, ମ୍ୟାଡ଼ାମ୍‌କେ ଦେଲା ପରେ ଦେଖମା କାଣା ସେ କରବେ ଯେ। ହେ ରେ, କାଣା ଆନିଛେ ଦେଖ। ଦେଖ, ଖୋଲି ଦେଖ କାଣା ଅଛି। ଦେଖ। ଗୁଲା ଗୁଲା ମାଛ। ହଁ, କଟକ ଆନିଛେ ନ। ଟିକେ ଧୋଇଦେବ, ଆଉ ଗୁଲା ଗୁଲା ଫ୍ରାଏ କରାଯିବ, ହେଲା। ଚାଲ, ଏଟାକେ ବାହାର କରିକି ଧୋଇଦେବ। ଚାଲ। ହ୍ୟାଲୋ, ସରିଲା କେଁ? ସରିଗଲା ନା, ଦେଖିବେ ତ, କଟ୍ ବି କରିଦେଇଛେ। ଆଉ ବି କଟ୍ କରାଯାଇଛେ କି ଦେଖୁନ୍ ଏଇଟା, ହଁ। କଟ୍ କରାଯାଇଛେ, ମସଲା ଯିବା ତ ଭିତରେ? ହଁ, ଠିକ୍ ଅଛେ, ଚାଲ। ଚାଲ, ଏଛେନ୍ ବନାମା। ଦେଖି ପାରୁଥିବେ, ଏଇଟା ଆମେ ଧୁଇ ଧୁଆ କରାଇଗଲୁ। ଆମେ ଏଛେନ୍ ପହେଲା ମସଲା ମାନେ ପକାମା। ଏଇନା ପକାମା ଏଛେନ୍ ହଲ୍ଦି 1 ଚାମଚ। ଗରମ ମସଲା 1 ଚାମଚ। କଲର୍ ଆଇବାର ଲାଗି ଦେଇଦେମା ଏଟା। ତ ହେଲା, କଲର୍ ଆଇବାର ଲାଗି ମସଲା ଦେଇଦେଲୁ, ଯେନ୍ଟା କି 1 ଚାମଚ। ଏଛେନ୍ ଏଟାକେ ପେଷ୍ଟ କରିନେମା। ପେଷ୍ଟ କର। ଇନ ହାଲକା ଟିକେ ତେଲ୍ ଦେଇଦେମା, ମସଲା ଟିକେ ଏଇଟା ହେବାର ଲାଗି। ଏଟାକେ ସବୁ ଘାଟି ଦେମା। ଏଟା ମାନେ କଟ୍ କରା ହେଇଥିଲା କିନି ବୋଲେ ଇନୁ ମସଲା ପଶବା, ହେଥିର୍ ଲାଗି ଏଟା ପଶା ହଉଛେ ଭିତରେ। ଏଟା ତ ହେଇଗଲା ନା, ଏଛେନ୍ ଆମେ କଢ଼େଇ ବସାମା, ଚାଲ ଦେଖମା। ତେଲ୍ ଆମେ ଦେଇଦେଲୁ, ଏଟାକେ ଗରମ ହେବା ଲାଗି ଦେବା 2 ମିନିଟ୍ ଲାଗି। ଏଟା ତେଲ୍ ଗରମ ହେଇଗଲା ନା, ଏଛେନ୍ ଆମେ ପକାମା। ଦେଖିପାରୁଥିବେ ଗାଇସ୍, ଏଟା ଆମର ଭାଜି ବନଉଛନ୍ ଆଜି ଢାବା ଷ୍ଟାଇଲ୍, ଯେନ୍ଟା ଗୁଲା ଗୁଲା ମାଛ ଫ୍ରାଏ କରାହଉଛେ। ତାପରେ ଟେଷ୍ଟ କଲେ ଜଣା ପଡ଼ବା। ସବୁ ପରା ବନି ସାରୁ, ତାପରେ ଟେଷ୍ଟ କର୍ମା, ତାପରେ ଆପଣଙ୍କୁ ଦେଖାମା। ପିସ୍ଟାକେ ପଛେ ପକା ହେବା। ଦେଖି ପାରୁଥିବେ, ଅଧା ତ ହେଇଗଲାନ, ଏଟା ଫେର୍ ଅଧା ହେ। ଏଟା ହେଇ ସାରିଲା ପରେ ଆପଣଙ୍କୁ ଦେଖାମି, ଏଟା ବି ଏଥର ପକେଇ ସାରିମି। ଏଟା ତେଲ୍ ଟିକେ ବୁଲେଇ ଦେବା, ସବୁଆଡ଼େ ଲାଗବାର୍ ଲାଗି ଏନ୍ତା କରି। ସିଝିବା। ଏଟା କାଣା ଲାଗି ଢାକି ଦେଲୁ କି ସିଝିଯିବା, ଭଲ୍ ଭାବରେ ମିକ୍ସ ହେଇଯିବା, ହେଥିର୍ ଲାଗି ଏଟା ଢାକନ୍ ଢାକି ଦେଲୁ। ଆଉ କୋଉ ମାଛ ମୁଇଁ ଫାର୍ଷ୍ଟ ଟାଇମ୍ ଏଟା ଭାଜୁଛେ, ନାଇଁ ବନେଇଥାଇ କେବେ। ସବୁ ମୋର୍ ଲାଗି ଫାର୍ଷ୍ଟ ଟାଇମ୍। ଆପଣ ଭାବୁଥିବେ କି ଯେ କେବେ ନାଇଁ ବନେଇଥାଇ, ନାଇଁ କେବେ ବି ନାଇଁ ବନେଇଥାଇ, ଏଟା ଫାର୍ଷ୍ଟ ଟାଇମ୍। ପଚରାମା, ସେମାନେ ଟ୍ରାଏ କରବେ, କେନ୍ତା ଲାଗ୍ବା ଯେ କହେବେ ଖାଇକରି। ସୁପର। ନୁନ୍ ଲାଗିଛେ? ଲୁଣ ଫୁଣ ସବୁ ରାଗ ଯେତେ ପୁରା ବହୁତ ଟେଷ୍ଟ ଅଛେ। ଆଉ ତାଙ୍କରଟା ଫାର୍ଷ୍ଟ ଟାଇମ୍ ଫେର୍ ବି ବହୁତ ବଢ଼ିଆ ବନଉଛନ୍ ଗୁଲା ଗୁଲା, ଦେଖିପାରୁଥିବେ, ଏକଦମ ଟେଷ୍ଟ ଅଛେ। ତ ଏଟା ସେ କରି ଗୋଟେ ଅଲଗା ବନାମା, ତା ସାଙ୍ଗେ ଫ୍ରାଏ ବି ଖାମା। ତ ଆପଣମାନେ ଏନ୍ତା କିନା ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍, ଭଲ ଲାଗଲେ, ଆଉ ଆମର ପେଜ୍କେ ଫଲୋ କରବା ନାଇଁ ଭୁଲୁନ୍। ତ ଆଉ କାଣା ଦେଖିଲେ, ଜଲ୍ଦି ଜଲ୍ଦି ଫଲୋ କରୁନ୍, ଆମକୁ ବି ଭଲ ଲାଗବା ଭିଡ଼ିଓ ବନାବା ଲାଗି, ଆଉ ଏନ୍ତା କିନା ନୋଟିଫିକେସନ୍ ଆପଣମାନେ ଜଲ୍ଦି ଜଲ୍ଦି ପାଇପାରବେ ନା ଡେଲି ଲାଇଫ୍ ବ୍ଲଗିଂ ଲାଗି। ତ ଆଜି ଲାଗି ଏତେ, ବାକିଟା ସବୁ ଭାରତୀ ଜଣାବେ। ତ thank you, Bharati, for making lovely recipe. Thank you. ଦେଖିପାରୁଥିବେ, ମାଛ୍ ତ ଛଣା ଛୁଣି ସରିଗଲାନ। ଏଛେନ୍ ତାର ଗ୍ରେଭି ବନାବାର ବାକି ଅଛେ। ଗୁଟାଟା ତ ରହେବା ହେ, ଆଜ୍ଞା ଫେନ୍ କହୁଛନ୍, ଯେନ୍ଟା ପିସ୍ ଅଛେ ସେଟାକେ କରାବି। ଆଉ ଆପଣଙ୍କୁ ଦେଖାବି ଗ୍ରେଭି କେନ୍ତା ବନାବି ଯେ। ଆମର ମାଛ୍ ଛଣା ତ ରେଡି ହେଇଗଲା କଉ ମାଛର। ଆଉ ଭିଡ଼ିଓଟା ଭଲ ଲାଗିଲେ ଲାଇକ୍ କରବେ, ସେୟାର କରବେ, ଆଉ ତଲେ ଯେନ୍ ପେଜ୍ଟା ଅଛେ ସେଟା କମେଣ୍ଟ କରବାର ଲାଗି ନାଇଁ ଭୁଲବେ, ଫଲୋ କରବାର ଲାଗି। ଆଉ ଭିଡ଼ିଓଟା ଜାଦାରୁ ଜାଦା ସେୟାର କରବେ, ତାପରେ ହିଁ ଆପଣମାନେ ଲୋକମାନେ ଜାଣିପାରବେ। ଆପଣ ତ ସେୟାର ହିଁ ନାଇଁ କରବାର, ହେଥିଲାଗି ନାଇଁ ଜାଣିପାରେ। ଆଉ ଏନ୍ତା ଏନ୍ତା ନୂଆ ନୂଆ ଭିଡ଼ିଓ ଆଣବାର ଲାଗି ଆମେ କୋସିସ୍ କରମୁ। ଆଉ ଭିଡ଼ିଓ ଦେଖବାର ଲାଗି thank you.